ମୋର୍ ଦାଦାର ତ କାନେ ବଟ ବି ଥିଲା ନ। ହେଇ କିନି, ମୁଇଁ ବି ଖୁବ୍ ମତୁଆଲ ହେଇଗଲି। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଦେଖ, ପୁରା ଇଟା ଆମେ ବିହା ଯାଉଛୁଁ। ଆଉ ଦେଖ, ପୁରା ଇ କିଛି ଲୁକ୍ରେ ଯାଉଛୁଁ। ଆଉ ଆକ୍ଚୁଆଲିରେ ଆମେ ଦେଖ, ଦଦା ଭାଇ ଶୁଇଥିଲୁ କ, ମାନେ ହାମକେ ଧର କୁଢ଼ି ଲେଖେ, ତ ହାମକେ ଆକ୍ଚୁଆଲିରେ 5 ମିନିଟ୍ ଥି ବାହାରଲୁ। ଆଉ ଏଇଟା ଯାଉଛୁଁ ଦେଖ ଦଦା ଭାଇ। ବେଲେ କେନ୍ତି ଗାଧଲୁ ନି ଗାଧଲୁ, ମୋର୍ ଦଦାର ତ କାନେ ବଟ ବି ଥିଲା ନ। ଆଉ ବାହାରିଛୁଁ, ବିହାର ମଜା କିଛି ଅଲଗା ଖାଇବ। ଟୁକେଲ୍ ଦେଖି ଯିବ। ଆଉ ଗାଧିକିନା ନି ଯିବ, ବଟ ଥିଲେ ବି ଚଲବା, ଲେକିନ୍ ଯିମୁ। ତ ଦେଖ, ହେଲମେଟ୍ ଧରିଛୁଁ, ଲେକିନ୍ ଗାଡ଼ି ନିନ। ଗାଡ଼ି ଆଏବା ତ ଯିମା। ତ ଆଜିର୍ ବ୍ଲଗ୍ରେ କଣ୍ଟିନ୍ୟୁ ପୁରା ବନିଥିବ। ଆଉ ଆକ୍ଚୁଆଲିରେ କାଲି ଯାଇଥିନୁ କହେଲେ କାଲିର୍ ବ୍ଲଗ୍ କଣ୍ଟିନ୍ୟୁ କରି ନି ପାରଲି। ତ ଆଜିର୍ ବ୍ଲଗ୍ରେ ଟିକେ କର୍ମା ଆଉ ଟୁକେଲ୍ ମନକେ ଛେଡ଼ମା, ଛେଡ଼ମା କି ନି, ପିଟି ପୁଟା ଦେଲେ ହେଲେ ତ କିଛି କଥା ନାଇଁ। ତ ଚલો, ବ୍ଲଗ୍ରେ କଣ୍ଟିନ୍ୟୁ ବନିଥାଅ। ତ ଦେଖ, ଆମେ ଏଟା ଯାଉଛୁଁ ପାଞ୍ଚ ଜଣ, ଆଉ ଇ ମୋର୍ ସଙ୍ଗେ ସାଙ୍ଗ ହେଇକିନି ମୁଇଁ ବି ଖୁବ୍ ମତୁଆଲ ହେଇଗଲି। ଜବରଦସ୍ତି ପିଏ କେ। ଏ ହାଇ ଟିକେ କର ବେ, ସବେ ହାଇ କର ଏ। ତ ଚલો, ଆଜ୍ ଟୁକେଲ୍ ଦେଖମା ନେ ବୋ। ଧୁମ୍ ଦେଖମା ପୁରା। ଧୁମ୍ ଦେଖମା ପୁରା। ବୁଢ଼ୀ ବୁଢ଼ା ଟାନୁ ର ଦେଖମା ପୁରା। ତ ଟୁକେଲ୍ ଘର୍ କିଛି ଇ ପ୍ରକାର୍ ଅଛେ, ଦେଖି ପାରୁଥିବ, ଆଉ ଟିକେ ଭଲ୍ ହିଁ ଅଛେ ଘର୍ ଦୁଆର୍, ଯେନ୍ଟା କି ମତେ ବି ବହୁତ ଭଲ୍ ଲାଗଲା। ଆଉ ଦେଖ, କେନ୍ତା ଲାଗୁଛେ ପିଲେ? ଅଛେ, ଠିକ୍ ଠାକ୍ ଅଛେ ପିଲା ଘର୍। ଫିର୍ ବି ଟୁକେଲ୍ ଘର୍ ହୋ, ପିଲା ଘର୍ କହେ। ଟୁକେଲ୍ ଘର୍ ପରେ ହୋ। ତ ମୋର୍ ପାଖେ ସାର୍ଟ ବି ନି ଥିଲା, ତ ମୁଇଁ ଗୁଟେ ସାର୍ଟ କିନି ନେଲୁ କୁତରା ନେ, ତ ଫିର୍ ସେ ଗଲୁ ବାହାଘର। ଦେଖ, ମଟର କିଛି ବି ଦିଶବାର ହୋ। ଢୁକଲା ରେ ବୁଆ। ତ ଜାନୁଛ ତ, ଏଟା ପର୍ଧେନ୍ ଆଉଛନ୍, ଆଉ ଯେନ୍ଟା କି ଖ୍ରୀଷ୍ଟିଆନ ବିହା କିଛି ଇ ସିଷ୍ଟମ୍ର ହେସି କ, ଆଉ ଡାନ୍ସ ଫାନ୍ସ ବି। ତ ଚલો ଆଉ କିଛି ଆଗେ ଦେଖମା। ତ ସରି ଗାଇସ୍, କିଛି କଣ୍ଟିନ୍ୟୁ କରି ନି ପାରଲି, ତ ମାଫ୍ କରବ ୟାର୍। ଆଉ ପିଲା ଟୁକେଲ୍ କେନ୍ତା ଦିଶୁଛନ୍ କମେଣ୍ଟ କରବ, ତାଙ୍କର ଯୋଡ଼ି କେନ୍ତା ଅଛି ଏଟା। ହ୍ୟାଲୋ ୟାର୍, ଆମେ ତ ଭିତରେ ପଳେଇ ଆସିଲୁ, ଆଉ ଭିତରେ କିଛି ଡାନ୍ସ ଫାନ୍ସ କରମେ, ଆଉ କାଣା କାଣା କରସନ୍ ଯେ ଖ୍ରୀଷ୍ଟିଆନ ବିହା କିଛି ଦେଖମା କିଛି ଆଉ ମଜା ନେମା। ତ ଚଲୋ ଦେଖ। ତ ଚଲୋ, କଣ୍ଟିନ୍ୟୁ ଆମର ବ୍ଲଗ୍ରେ ବନିଥାଅ। ଦେଖ, ଏଠି ଡାନ୍ସ ଫାନ୍ସ ହେବା ଆଉ କାଣା କାଣା କରସନ୍ ଯେ ପିଆଜ ଲେସୁନ୍ କାଣା କାଣା ଦେଖମା। ଆଉ ଆମର କିଷାନ ବିହା ତ ବି ଏଖନ୍ ନି ହେବାର, ଜଷ୍ଟ କହିଲେ ଆକ୍ଚୁଆଲିରେ ହେବା ତ ଦେଖାବି। ଦେଖ। ତ ଭଲ୍ ଲାଗଲା ତ ଗାଇସ୍, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରି ମୋର୍ ଚ୍ୟାନେଲ୍କେ ନି ଭୁଲବ। ତ ଚଲୋ, କିଛି ନେକ୍ସଟ ଭିଡ଼ିଓରେ ମିଲମା। ତ thank you, love you guys.